ପିଲାମାନେ, ଆମେ କଲାପଟାରେ ଦେଖୁଛୁଁ ବିଭିନ୍ନ ପ୍ରକାର କାଣା ଅଛେ? ଫୁଲ ଅଛେ। କାଣା ଅଛେ? ତ ଫୁଲ ମାନେ କେନ୍ଟା ଲାଲ, କେନ୍ଟା ହଲଦିଆ, କେନ୍ଟା ଶାଗୁଆ, କେନ୍ଟା ନୀଲ ଦେଖାଯାଏସି କି ନାଇଁ? ତ ଆମର ମନରେ ପ୍ରଶ୍ନ ଆସୁଥିବା, କେଁ ହେଲା ଯେ ଏନ୍ତା ସବୁ ଦେଖାଯାଏସି? ତ ବିଭିନ୍ନ ପ୍ରକାର ଫୁଲମାନେ କାଣା କରସନ୍? ସୂର୍ଯ୍ୟ ରଶ୍ମିରୁ ଦେଖ, ଫୁଲମାନକେ କାଣା ଦେସି? ରଙ୍ଗ କଣିକା ଥିସି। କାଣା ଥିସି? ରଙ୍ଗ କଣିକା। ଇ ଫୁଲମାନକେ କାଣା ଥିସି? ରଙ୍ଗ କଣିକା ମାନେ ଥିସି। ତ ସେମାନେ କାଣା କରସନ୍? ସୂର୍ଯ୍ୟରୁ ଯେହେତୁ ରଶ୍ମି ଆସୁଛେ, ସୂର୍ଯ୍ୟ ରଶ୍ମିକେ ସେମାନେ ସୂର୍ଯ୍ୟନୁ ବିଭିନ୍ନ ପ୍ରକାର ରଙ୍ଗକେ ଆନସନ୍। କେନୁ ଆନସନ୍? ସୂର୍ଯ୍ୟନୁ ବିଭିନ୍ନ ପ୍ରକାର ରଙ୍ଗକେ ଆନସନ୍ ଓ ତାଙ୍କର ରଙ୍ଗ କଣିକାନ କାଣା ରଖସନ୍। ଆଉ ଯେନ୍ ଫୁଲ ଯେନ୍ତା ଦିଶଲା, କେନ୍ ଫୁଲ ହଲଦିଆ, କେନ୍ଟା ଲାଲ, କେନ୍ଟା ହଲଦିଆ ଦିଶସି, ହଁ କି ନାଇଁ? କେନ୍ଟା ହଲଦିଆ, କେନ୍ଟା ଲାଲ ଦିଶସି କି ନାଇଁ? ଦେଖାଯାଏସି। ତ ଏମାନେ କେନ୍ତା କରି ଆନସନ୍ ଦେଖ, ଯେନ୍ ରଙ୍ଗ କଣିକା ବୋଲି, କାଁ ବୋଇଲେ? ରଙ୍ଗ କଣିକା। ତାକେ କାଁ ବୋଲସନ୍? ଲବକ। କାଁ ବୋଲସନ୍? ଯେ ରଙ୍ଗ କଣିକା କାଁ ବୋଲସୁଁ ଆମେ? ଲବକ। ସବୁ ଗଛରେ କାଣା ଥିସି? ଲବକ ଥିସି। କାଣା ଥିସି? ଲବକ। ତାର ବହୁତ ଜାଗାରେ ଲବକ ମାନେ ଥିସି। ତ ଯେତେବେଳେ ସେ କାଣା ଆନବା? ସୂର୍ଯ୍ୟରୁ ରଶ୍ମି ଆନବା, ସେ ରଶ୍ମି ମାନେ ଲବକ ନିକେ ଆସବା ଓ ଲବକନ କାଣା ଦିଶବା? ଲାଲ, ହଲଦିଆ, କଲିଆ, ପନରା ଫୁଲ ମାନେ ସବୁ ଦିଶସି। ତ ଆମେ ଇ ଲବକକେ କାଏଁଥିରେ ଦେଖମା? ଯଦି ଅଣୁବୀକ୍ଷଣ ଯନ୍ତ୍ରରେ, ସୋଜ ଆଁଖିରେ ନି ଦିଶେ। ତମେ ଫୁଲକେ ଆନବ ଆଉ କେନ ଅଛେ ସେ ଲବକ ବୋଇଲେ ନି ଦିଶେ। ଫୁଲରେ ଦିଶବା କେଁ? ନାଇଁ ଦିଶେ। ଆମେ କାଏଁଥିରେ ଚେକ୍ କର୍ମା? ଦୂରବୀକ୍ଷଣ ଯନ୍ତ୍ର, ଅଣୁବୀକ୍ଷଣ ଯନ୍ତ୍ର, କାଣା? ଅଣୁବୀକ୍ଷଣ ଯନ୍ତ୍ରରେ ଯଦି ଆମେ ଦେଖମା ବୋଇଲେ ସେ ଲବକ ମାନେ କେନ୍ତା ଦିଶସି? ଗୋଲ ଗୋଲ ଅଣ୍ଡା ମେତାଲ ଦିଶସି। କାଣା ମେତାଲ? ଗୋଲ ଗୋଲ ଅଣ୍ଡା ମେତାଲ। ଆଉ ସେ ଭିତରେ ଛିଦ୍ର ଛିଦ୍ର, କଣା କଣା ଥିସି। ସେ ଭିତରେ କଣା କଣା ଥିସି। ତେଣୁକରି ସେ କାଣା ଆନସି? ସେନୁ କାଣା ଆନବା? କଲର ଆନସି ସୂର୍ଯ୍ୟନୁ, ଆଉ ସେ ରଖବା। ବୁଝିପାରିଲା? ତ ତିନ୍ ପ୍ରକାରର ଲବକ ଥିସି। କେତେ ପ୍ରକାରର? ତିନ୍ ପ୍ରକାର। ଗୁଟେ ହେଲା କାଣା? ଶ୍ୱେତ ଲବକ, ହରିତ ଲବକ ଆଉ ରଙ୍ଗୀନ ଲବକ। କେତେ ପ୍ରକାର ଲବକ ଥିସି? ତିନ୍ ପ୍ରକାର। ପହଲା ହେଲା ମନେକର ଶ୍ୱେତ ଲବକ। କାଣା? ଶ୍ୱେତ ଲବକ। ଶ୍ୱେତ ବୋଇଲେ କାଣା? ଶାଗୁଆ। ଶ୍ୱେତ ବୋଇଲେ କାଣା? ଶାଗୁଆ। ଆଉ ଗୁଟେ ହେଲା କାଣା? ଶ୍ୱେତ ବୋଇଲେ କାଣା? ଶାଗୁଆ ବୋଇଲେ, ସରି, ହରିତ। ହରିତ ବୋଇଲେ କାଣା? ହରିତ ବୋଇଲେ ଶାଗୁଆ। ଶ୍ୱେତ ବୋଇଲେ କାଣା? ଧଳା। ଶ୍ୱେତ ବୋଇଲେ କାଣା? ଧଳା। ଆଉ ଗୁଟେ ରଙ୍ଗୀନ ଲବକ ଥିସି। ତ ସେ ଯେତେବେଲେ ଗଛ୍ ମାନେ ଖାଦ୍ୟ କେନୁ ବନାସି ଆଉ ଜିଇସି ଜାନୁଛ? ଗଛ୍ ମାନେ ସୂର୍ଯ୍ୟରୁ ରଶ୍ମି ଆନିକରି ସେ ଖାଦ୍ୟ ବନାସନ୍ ଗଛ୍ ପତର୍ ମାନେ। ହେଲା, ତ ସେନୁ ସେ ସୂର୍ଯ୍ୟ ରଶ୍ମିନୁ ଲବକ ମାନେ କାଣା କରସି, ତାକର ଜାଗାକେ ସେ ସୂର୍ଯ୍ୟ ରଶ୍ମିକେ ନେଇଯିବେ। ବୁଝିପାରିଲା? ଆଉ ସେ ଲବକ ମାନେ ମୁଇଁ କହିଲି ଛିଦ୍ର ଛିଦ୍ର ଥିସି, କଣା କଣା ଥିସି। ତାପରେ ସେ କାଣା କରବା, ସେ ସୂର୍ଯ୍ୟର ରଶ୍ମିକେ ଆଣିକରି ଆମକେ ଦେଖାସି ଯେ ବିଭିନ୍ନ ପ୍ରକାର କଲରଫୁଲ କାଣା ଦିଶସି, ଫୁଲ ମାନେ ଦେଖାଯାଏସି। ଜାଣିପାରିଲା କି ନାଇଁ? ଜାଣିପାରିଲା? କିଏ କିଏ ବୁଝିପାରିଲା? ଫୁଲ କେନ୍ତା କରି ରଙ୍ଗ ବେରଙ୍ଗର ଦିଶସି, ଜାଣିପାରିଲା କି ନାଇଁ? ବହୁତ ସୁନ୍ଦର। ହେଲା,